ହାଏ ଫ୍ରେଣ୍ଡସ୍, ସମସ୍ତଙ୍କେ ମୋର୍ ଜୁହାର। ମୋର୍ ଇ ନୂଆ ଭ୍ଲଗ୍‌ରେ ଆପଣମାନକେ ସ୍ୱାଗତ। ମୁଇଁ ସୁଶାନ୍ତ, ଆଶା କରୁଛେଁ ଆପଣମାନେ ସମସ୍ତେ ମସ୍ତ ଥିବେ। ମୁଇଁ ବି ଭଲ୍ ଅଛେଁ। ଆପଣମାନେ କେନ୍ତା ଅଛନ୍ ଯେ କମେଣ୍ଟ ସେକ୍ସନରେ ଜଣାବେ। ଚ୍ୟାନେଲ୍‌ରେ ଯଦି ନୂଆ ଅଛ ବୋଇଲେ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦିଅ। ପ୍ୟାର୍ ସପୋର୍ଟ ତ କେହେ ବି ନାଇଁ ଦେବାର୍, ପ୍ୟାର୍ ଆର୍ ସପୋର୍ଟ ଟିକେ ଦିଅ। ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କର, ଭିଡ଼ିଓକେ ଟିକେ ସେୟାର କର, ଆଉ ମିଠା ମିଠା କମେଣ୍ଟ କର। ଭିଡ଼ିଓରେ ଲାଇକ୍ କରବାର୍ ନାଇଁ ଭୁଲ। ଇଟା ପଛଆଡ଼େ ଯେନ୍ ଦିଶୁଛେ, ଇଟା ଆମର୍ ଘର୍ ଆଏ। ଦେଖିକରି ଜାନି ପାରୁଥିବ କେନ୍ତା ହାଲତ ହେଇଯାଇଛେ। ଆର୍ କାଲିକା ଇ ବାଟେ ଗୁଟେ ସାପଟେ ଚଢୁଥିଲା ହେ ଫାଟ୍ ବାଟେ କରି, ଦେଖଲାକେ ମୁଇଁ ଖେଦିଦେନି। ଆରୁ ଦୁସରା ସାପ୍ ନାଇଁ ସେ, ବାମନେ ସାପଟେ। ଟିକେ ସପୋର୍ଟ କର ଗାଇସ୍, ଆପଣମାନଙ୍କର ପ୍ୟାର୍ ଆର୍ ସପୋର୍ଟ ନିହାତି ଦରକାର। ଆର୍ ଆମର୍ ଇ ଘରେ କେତେ ଫାଟ୍ ଅଛେ ଦେଖ, ବହୁତଟେ ଫାଟ୍ ଅଛେ, ମାଟିର୍ ଘର୍ ଆଏ, ଦେଖିକରି ତ ଜାନି ପାରୁଥିବ। ଇ ଫାଟ୍ ବାଟେ କରି ଚଢୁଥିଲା ସେ ସାପ୍। ମୁଇଁ ମୋର୍ ସେ ଫାଷ୍ଟ ଭ୍ଲଗ୍‌ରେ ଦେଖେଇ ଦେଇଥିନି ସେ ସାଇଡ୍ ଯେନ୍, ମୁଇଁ ଟିକେ ହେ ସାଇଡ୍ ବି ଦେଖେଇ ଦଉଛେଁ। ଦେଖ, ଇଟା ହେଲା ସେ ସାଇଡ୍, ସେ ଛାତ୍ ଉପରୁ ଯେନ୍ ଦେଖେଇଥିନି, ଇଟା ଭାଙ୍ଗି ଯାଇଛେ। ଦେଖ, ଇଟା ଜନିଟେ ହେଇଛେ, ଜନି, ଜନି। ଆର୍ ହେଟା ଗୋଟେ ମାଖନ୍ ଫୁଲ୍‌ଟେ ହେଇଛେ, ହେଲେ ମାଖନ୍ କଷି ନାଇଁ ହେବାର୍ ତାଲି। ଆର୍ ଆଜିର ପାଗ୍ ଟିକେ ଦେଖ କେନ୍ତା ଅଛେ ଯେ, ବାଦଲ୍ ପାଗ୍ ହେଇଛେ, ଝରିଆ ଧରିଛେ, ଭୁରେ ଭୁରେ ପଡୁଛେ। ଯେ ଆମର୍ ପରିବେଶଟା କେନ୍ତା ଅଛେ ଦେଖ। ଦେଖ। ଇଆଡ଼େ ବହୁତଟେ ଘର୍ ମାନେ ଅଛେ ଇଆଡ଼କେ। ଦେଶୀ କୁକୁରା ଦେଖ। ଆମର୍ ନନୀ ଘର୍ ଭିତରେ ଶୁଇଛେ। ନନୀକେ ଟିକେ ଦେଖମା। ଦେଖ, ଏଟା ଶୁଇଛେ। ଆର୍ ଆମର୍ ନନୀ କାଣା ଦେଖୁଥିଲା ଯେ ମୁଇଁ ତମକେ ଦେଖେଇଦେମି। ଦେଖି ଦେଖି ଶୁଇ ପଡ଼ିଛେ। ଟିକେ ବ୍ୟାକ୍ କରିଦଉଁ ଏଇଟା। ଆମର୍ ନନୀ ଏଟା ଦେଖସି। କେନ୍ତା ମଜା। ଆଜିକାଲିର୍ ଛୁଆମାନଙ୍କର୍ ଲାଗି ହେ ସୁଖ ଆଏ। ଚାଲ ଟିକେ ବାହାର୍ ଆଡ଼େ ଯିମା। ସେ ଛାତ୍ ଉପରକେ ଯାଇକରି ଆଜି ଫେର୍ ଘର୍ ଦୁଆର୍ ମାନେ ଟିକେ ଦେଖାମି, ଚାଲ। ଇଟା ଗୁଟେ ଆମର୍ ଘର୍। ଏ ଭିତରେ ମୁଇଁ ଗାଡ଼ି ରଖ୍ସି। ଇଟା ଗାଡ଼ି ରଖା ହେଇଛେ ଦେଖ। କାଦୁଅରେ କାଣା ବହରାମି ବୋଲିକି ନାଇଁ ବହରାବାର୍, କାମ୍ ନାଇଁ ନ ବି ଗାଡ଼ି। ଇଟା ହେଲା ସେ ଘର୍। ଇଟା ଛାୟା ଲେବୁଲ୍ ତକ୍ ଯାଇଛେ। ତ ହେ ଗାଇସ୍, ଇସିନ୍ ମୁଇଁ ପଲେଇ ଆସିନି ଫାଇନାଲି ଦାଦା ଘର୍ ଛାତ୍ ଉପରକେ। ଆର୍ ଇନୁ ମୁଇଁ ଦେଖାମି ଆମର୍ ଗାଁ। ପଛଆଡ଼େ ଦେଖି ପାରୁଥିବ ଆମର୍ ପଡ଼ା, କେଡ଼ି ପଡ଼ା ଯେ। ଚାଲ, ମୁଇଁ ତମକେ ଟିକେ ବ୍ୟାକ୍ କ୍ୟାମେରାରେ ଦେଖଉଛେଁ, ଭଲ୍ ଲାଗ୍ବା। ଦେଖି ପାରୁଥିବ, ହେଟା ହେଲା ସେ ପଡ଼ିଆ, ଯେନ୍ କ୍ରିକେଟ୍ ପଡ଼ିଆ ଦେଖେଇଥିନି, ହେନେ କେତେ ପାନ୍ ହେଇଗଲାନ ଦେଖ। ଆର୍ ହେଟା ହେଲା ଆମର୍ ଘର୍। ଆର୍ ଦେଖ, ସେଟା ଆମର୍ କାକା ଘର୍ ଘର୍। ଆର୍ ଏଟା ଆମର୍ ପଡ଼ା। ଦେଖ କେଡ଼େ ପଡ଼ା ଯେ। ପୁରା ବହୁତଟେ ଘର୍ ଅଛେ। ସେ ଆଗକେ ଆହୁରି ଘର୍ ମାନେ ଅଛେ ଯେ ଇନୁ ଏତ୍କି ଏକା ଦିଶୁଛେ। ସେ ଯେନ୍ ଦିଶୁଛେ ଆଗେ ଯେନ୍ ହେ ଗ୍ରୀନ୍ କଲର୍ ଛାତ୍, ହେନକେ ଗଲେ ଫେର୍ ସିଆଡ଼ର୍ ଘର୍ ମାନେ ଦିଶବା। ଦେଖୁନ୍, ଆରେ ବାବୁମାନେ ଇଟା ଦେଖି ଆସିଛନ୍। ତମକେ ଟିକେ ଜୁମ୍ କରିକି ଦେଖେଇ ଦଉଛେଁ ଗାଇସ୍, ସେଟା ରୋଡ୍ ଦେଖ, ଗାଡ଼ିଟେ ଯାଉଛେ ଦେଖ, ହେଟା ହେଲା ରୋଡ୍। ହାଡ଼େ ଦୁକାନ ବଜାର ଅଛେ, ଦୁକାନ ମାନେ। ଆର୍ ପାହାଡ଼ ମାନେ ଇନୁ ଦିଶୁଛେ, ଦେଖି ପାରୁଥିବ, ମୁଇଁ ଟିକେ ଜୁମ୍ କରିକି ଦେଖେଇ ଦଉଛେଁ। ଓ ଭାଇ ସାହେବ ଦେଖ, ଆର୍ ମେଘୁଆ ପାଗ, ପୁରା ଗୁଟେ ଗୁଟେ ପଡୁଛେ, ଆର୍ ମୁଇଁ ଏଟା ସୁଟିଂ କରୁଛେଁ ଭ୍ଲଗ୍। ଆର୍ ଇଆଡ଼େ ଦେଖି ପାରୁଥିବ କେନ୍ତା ଖାଲି ଖାଲି ପାଏନ୍, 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 ପାଏନ୍। ଆର୍ ସିଆଡ଼େ ଦେଖ, ପାହାଡ଼ ମାନେ ବି ଦିଶୁଛେ। ଆମର୍ ପଡ଼ା କେନ୍ତା ଲାଗଲା ଯେ କମେଣ୍ଟ କରିକରି କହେବ। ଆର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ ବୋଇଲେ ଭିଡ଼ିଓରେ ଗୁଟେ ଲାଇକ୍ କର, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କର। ତ ବାଏ ବାଏ, ଦେଖା ହେବା ଫେର୍ ନେକ୍ସଟ ଭ୍ଲଗ୍ରେ। ତ ଚଲୋ ଫ୍ରେଣ୍ଡସ୍।